ସତ୍ୟ ଯୁଗର କଥା ଗୁଟେ କହ। ଆମକୁ ଯଦି ଚିହ୍ନି ନି ପାରଲ, ତମକୁ ଆମେ ଚିହ୍ନିମୁ? ଆମେ ଗଲେ ଚିହ୍ନି ନି ପାରବା। ଆମର ଘରେ ଠିଆ ହେଇକରି କଥା ପତ୍ର ଆମେ ଆମକେ ପରେ ପୁରା ନି ଚିହ୍ନି। ଇ ଘରେ ତୁମର ଯେତେ ହକ୍ ଅଛେ, ଆମର ଗଲେ ତମର କ୍ୟା ହକ୍ ଅଛେ? ମାମୁ ଘର ନେ ଭଞ୍ଜାର ହକ୍ ଅଛେ। ଇ ସମ୍ପତ୍ତି ମୋର୍ ନାଁରେ ସବୁ ଅଛେ। କିଛି ସବୁଦିନ ଭୋଗ କରବ ଇ ସମ୍ପତ୍ତି। ସତ୍ୟ ଯୁଗର କଥା ଗୁଟେ କହ, ସତ୍ୟ ଯୁଗର କଥା ଗୁଟେ କହ ଗୋ ରାଧା, ଭାନୁର ଝିଅ ଗୋ ରାଧା, ଭାନୁର ଝିଅ। ସତ୍ୟ ଯୁଗର କଥା ଗୁଟେ କହ, ସତ୍ୟ ଯୁଗର କଥା ଗୁଟେ କହ ଗୋ ରାଧା, ଭାନୁର ଝିଅ ଗୋ ରାଧା, ଭାନୁର ଝିଅ। ଆଜି ସତ୍ୟ ଯୁଗର କଥା ଗୁଟେ ପଚରାମି। ଲକ୍ଷ୍ମୀଙ୍କର କେତେ ନନ୍ଦନ, କହିଦେବ ତାଙ୍କରି ନାମ ଗୋ, କହିଦେବ ତାଙ୍କରି ନାମ। ଲକ୍ଷ୍ମୀଙ୍କର କେତେ ନନ୍ଦନ, କହିଦେବ ତାଙ୍କରି ନାମ ଗୋ, କହିଦେବ ତାଙ୍କରି ନାମ। ଏ ଶୁଣି ମନରୁ ଯିବା ସନ୍ଦେହ, ଏ ଶୁଣି ମନରୁ ଯିବା ସନ୍ଦେହ ଗୋ ରାଧା, ଭାନୁର ଝିଅ ଗୋ ରାଧା, ଭାନୁର ଝିଅ, ଭାନୁର ଝିଅ ଗୋ ରାଧା, ଭାନୁର ଝିଅ। ସଖା, ଯେତେବେଲେ ସତ୍ୟ ଯୁଗେ ମାଇ ଘରେ ଲକ୍ଷ୍ମୀ ଅବତାର ନେଇକି ଜନ୍ମ ହେଇଥିଲେ, ତାକର କେତେଟା ଛୁଆ ଯେ କହେବି? କେତେଟା ଛୁଆ? ସେ ଛୁଆମାନକୁ ନା କେଁ କେନା ଯେ କହେବ? ଆର୍ ସେ ଛୁଆମାନକୁ କେନ୍ କେନ୍ ଦ୍ୱାରା ଜନ୍ମ କରିଥିଲ ଯେ କହେବ? ଆଗୋ କେଉଁ ପୁରାଣେ ରହିଛି, କହିଦେବ ବାଛି ବାଛି ମାଇ, କହିଦେବ ବାଛି ବାଛି। କେଉଁ ପୁରାଣେ ରହିଛି, କହିଦେବ ବାଛି ବାଛି ଗୋ, କହିଦେବ ବାଛି ବାଛି। ଏ ତତେ ପଚାରେ କିରତୀର ପୁଅ, ଏ ତତେ ପଚାରେ କିରତୀର ପୁଅ ଗୋ ରାଧା, ଭାନୁର ଝିଅ ଗୋ ରାଧା, ଭାନୁର ଝିଅ, ଭାନୁର ଝିଅ ଗୋ ରାଧା, ଭାନୁର ଝିଅ। କେନ୍ କେନ୍ ଦ୍ୱାରା ଜନ୍ମ କରିଥିଲ ଯେ କହେବ? ଆଉ ଇଟା କେନ୍ ପୁରାଣନେ ଅଛେ ଯେ ବୋଲେ କହେବ? ଟିକେ ଆସ ତ ଦେଖମା। ଆସ। ନେନ୍ ରେ ଲା ସେନ୍ତା। କେନ୍ତା? ସେନ୍ତା। ଶୁଆ। ଯେଟା କହେଲେ ଘରକେ ଯିବ। ଆଘ ଆସିବ। ଆଘ ଆସୁ ବଲ। ନାଲା ବହୁ। କ୍ୟା ତୋର ମନ ରେ ଗାଁଡ଼ ଶୁଆ, କୁକୁର ସିନା ମନ ହେଲା ଖାରଗଦା ତୁଇ ଶୁଇଲା, ତୁଇ କେନ ଶୁଇବୁ? ହେ କୁକୁରର ମନ ହେଲା ବୋଲେ ସବକଟା ଚାଟଲା। ହଁ। ଆମର ଗଲା ମନ ଚାଟମୁ। ରୋଇକ୍ଷା ଯେନ୍ତା କୁକୁର ପିଠେ ତୋତେ ହେନ୍ତା ଠୁକମି ଇହାଦେ। ନାଲା ବହୁ। ଏ ବାବୁ ଘରେ ସତ୍ୟ ଯୁଗର କଥା ତୋକେ ପଚରଉଛନ୍ ଲୋ। ବାବୁ ସତ୍ୟ ଯୁଗର କଥା ପଚରଉଛନ୍? ପହେଲା। ସତ୍ୟ ଯୁଗେ ଯେତେବେଲେ ଲକ୍ଷ୍ମୀ ଅବତାର ଜନ୍ମ ହେଇଥିଲା, ହଁ। ତୁମର ପିଲା ଛୁଆ କେତେଟା? ଆର୍ ସେତାକର୍ ନାଁ କାଁ କେନା? ଆର୍ ସେତାକୁ କେନ୍ କେନ୍ ଦ୍ୱାରେ ଜନମ କରିଥିଲ ବୋଲିଛନ୍। ଏଟା କେନ୍ ପାର୍ଟି ଅଛେ ବୋଲଛନ୍? ମା, ବାବୁ ବୋଲେ ସତ୍ୟ ଯୁଗର କଥା ପଚରେଛନ୍। କହେଲ। ନାଲୋ ନନି। ହଁ। ମା, କହିଦେମା ଏଥିଲେ କାଁ ଭାଲନି ଯେ। ଆରେ। କାଣା ଭାବିଦେଲେ ଯେ କେ ଜାନଛେ। ଆସୁ, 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 ଆସୁ। ଭାବିନି ଆମେ। ଟିକେ ଜଲଦି ଆସୁ ତ। ଶୁଣୁଥା ବଲ। କହେଲ। ହେ ରାଧିକା ବ୍ରଜମୋହନ, ଆର୍ ସତ୍ୟ ଯୁଗର କଥା କର ଶ୍ରବଣ। ହେ ରାଧିକା ବୋଲନ୍ତି ବ୍ରଜମୋହନ, ସତ୍ୟ ଯୁଗର କଥା କର ଶ୍ରବଣ। ହେ ନାରାୟଣ ବାପ ଧନ, ତମେ ଶୁଣ ଶୁଣ ଦେଇ ମନ। ସତ୍ୟ, ଶାନ୍ତି, ଦୟା, କ୍ଷମାଟି ଜାଣ, ଏମାନେ ଅଟନ୍ତି ମୋର ନନ୍ଦନ ଯେ, ଯୁଗେ ଯୁଗେ ଛନ୍ତି ରହି। ଭାବଗ୍ରାହୀ ବାପ ଧନ, ମୁଇଁ ତାକୁ କହିଲି ବୁଝାଇ। ନାଲୋ ନନି, ତୁମର ପିଲାମାନଙ୍କର ନାଁ କାଁ କେନା ବୋଲିଥିଲେ? ସତ୍ୟ, ଶାନ୍ତି, ଦୟା, କ୍ଷମା। ହଁ। ମା, ମୋର ଚାରଟା ପିଲା। ଚାରଟା। ସେମାନଙ୍କୁ କେନ୍ କେନ୍ ଦ୍ୱାରେ ଜନମ କରିଥିଲ ବୋଲୁଛନ୍। ହଏ। ନାଲୋ ନନି। ହଁ। ଉର୍ମ, ଧୂର୍ମ, ଜ୍ୟୋତି, ଜ୍ୱାଲା ଯେ ପୁଣ, ଚାରି ଦ୍ୱାରେ ତାକୁ କଲି ଜନମ। ହେ ନାରାୟଣ ବାପ ଧନ, ତମେ ପଢ଼ ନୃସିଂହ ପୁରାଣ। ନାଲୋ ନନି। ହଁ। ଉର୍ମ, ଧୂର୍ମ, ଜ୍ୟୋତି, ଜ୍ୱାଲା। ହଏ। ଇ ଚାରି ଦ୍ୱାରେ, ହଁ, ମୋର ଚାରି ପିଲାକେ ମୁଇଁ ଜନମ କରିଥିଲି। ହଏ। ଯୁଗ ଯୁଗ ହେଇକରି ଅମର ଅମର ହେଇକରି ମାନେ ଅଛନ୍। ପହେଲା। ମା, ଦେଖିଯିବ ସେ ନୃସିଂହ ପୁରାଣକେ ଯେ ପାଇବ, ଯଦି ନାଇଁ ପାଇବ, ହଁ, ଆମର ଅଇଁଠୁ ଗୁରୁନିକେ ଯିବ, ଛକର ମାଲକେ ଯେ ଆନବ। ପହେଲା। ହେଲା କା ପଚରତା? ନା କହ ବାବୁ। କାଁ ହେଲା? ହେଲା। କାଣା ହେଲା? କାଣା ହେଲା? କିଛି ନାଇଁ ହେବାର ତେ। ସକାଲର 10 ବଜେ ମୁଇଁ ଆର୍ ଛାଡ଼ମି ତମକୁ। ଆଗୋ, 12 ବଜେ ବି ଚିନ୍ତା ନାଇନ। ଜାନିଛ ବୋଲେ ବଡ଼ ବଡ଼ଟା ପଚରାବ, ତା ସାଂସ। କାଁ ହେଲା? ଯଦି ଟଟି ଟୁଟା ଶୁଖି ଯାଉଛେ, ଗୋଟେ ଅଧେ ପିଇ କରି ପାଉଛେ, ଆବ ପଚରାବ। କାହାର? ତୁମର ମାନଙ୍କର। ତମେ ଶୁଖାବ। ମାଇ ଗୋ ମାଇ, ହଏ ଗୋ ମାଇ, ମତେ ତୁମେ ଚୋର ବୋଲୁଛ କାହିଁ? ନାଇଁ, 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 ନାଇଁ। ପର ଘରକେ ରାତି ଆବ ଯେ ତମକେ ଡାକି ଆନବେ ଘର ଭିତର। ଚୋର, ଚୋର ମୁଇଁ। ନାଇଁ, ନାଇଁ, ତମେ କେହି ଚୋର ହେବ? ଚୋର ବୋଲୁଛ, ଆମକୁ ଚୋର। ଚୋର ବୋଲେ ରାତି ବୁଲସନ୍ ଗୋ, ଦିନେ ନାଇଁ ବୁଲ। ଚାରଟା ତୋର ମାମୁଁରେ ରହିଛା। ଚନ୍ଦ୍ରସେନା ମାମୁଁ। ବୋଲେ ଜିଭ ଚାବି କରି ମରିଗଲାନ। ମୋର ମାର ତାର ମାକେ ମାନତି ବୋଲସି ଆଇ ଆଇ। ମୋର ମାର ତାର ମାକେ ମାନତି ବୋଲସି ଆଇ ଆଇ। ହଏ ଗୋ ମାଇ, ମାଇ ଗୋ ମାଇ, ମତେ ତୁମେ ଚୋର ବୋଲୁଛ କାହିଁ? ମାଇ ଗୋ ମାଇ, ହଏ ଗୋ ମାଇ, ମତେ ତୁମେ ଚୋର ବୋଲୁଛ କାହିଁ? ମୋର ମାର ବୁଆର ବଗ ତମକେ ବୋଲମି ମାଇ ମାଇ। ମୋର ମାର ବୁଆର ବଗ ତମକେ ବୋଲମି ମାଇ ମାଇ। ହଏ ଗୋ ମାଇ, ମାଇ ଗୋ ମାଇ, ମତେ ତୁମେ ଚୋର ବୋଲୁଛ କାହିଁ? ଏ ମାଇ ଗୋ ମାଇ, ହଏ ଗୋ ମାଇ, ମତେ ତୁମେ ଚୋର ବୋଲୁଛ କାହିଁ? ମୋର ମାର ବଡ଼କା ଭାଇ ସେଟା ତୁମର ବଡ଼ ଗୋ ମାଇ, ସେଟା ତୁମର ବଡ଼। ତତେ ଯେନ୍, ତତେ ଯେନ୍, ତତେ ଯେନ୍ ଯୁଗି ରହିଛେ ମାଉସୀ ହେବା ମୋର। ତତେ ଯେନ୍, ତତେ ଯେନ୍ ଯୁଗି ରହିଛେ ମାଉସୀ ହେବା ମୋର। ମୋର ମାର ବଡ଼ଖା ଭାଇ ସେଟା ତୁମର ବର ଗୋ, ମାଇ ସେଟା ତୁମର ବର। ତତେ ଯେନ୍, ତତେ ଯେନ୍, ତତେ ଯେନ୍ ଯୁଗି ରହିଛେ ମାଉସୀ ହେବା ମୋର। ମତେ ନାଇଁ ଚିହ୍ନି ବଲେ ଚିହ୍ନେଇ ହଉଛେ, ଭଲ ଭାବେ ମତେ ଚିହ୍ନ ତ। ଇ ମାନେ ମତେ ନାଇଁ ଚିହ୍ନବାର, ତାହେଲେ ଚିହ୍ନବେ ଭଲ କରି। ଆଗୋ, ତମେ ତ ବାହାରେ ଅଛ, ତମକେ ଆମେ କେନ୍ତା କରି ଚିହ୍ନୁ? ତୁମର ଭଞ୍ଜା ମନ୍ନା କୃଷ୍ଣଚନ୍ଦ୍ର ବୋଲିକେ ମତେ ଚୋର ମାକଡ଼ ବୋଲୁଥିଲେ। ରାତି କିଏ କାହାକେ ବିଶ୍ୱାସ କରୁଛେ? ଚିହ୍ନ ଭଲ କରି ମୁଇଁ କିଏ ଆଇଛେ ଯେ। ବାପା ହେଇଥିଲେ ଇ ବାହାରେ ଥର ରାତି ଗୁଟେ ଘରକେ ଅଶାନ୍ତି ନାଇଁ ନ। ଏ ମତେ ନାଇଁ ଚିହ୍ନି ବଲେ ଚିହ୍ନେଇ ହଉଛେ, ଭଲ ଭାବେ ମତେ ଚିହ୍ନ ତ। ଏ ମତେ ନାଇଁ ଚିହ୍ନି ବଲେ ଚିହ୍ନେଇ ହଉଛେ, ଭଲ ଭାବେ ମତେ ଚିହ୍ନ ତ ଗୋ, ଚିହ୍ନ ତ। ତୁମେ ମୋର, ତୁମେ ମୋର, ତୁମେ ମୋର ମାଇ ହେବ ଗୋ, ମୁଇଁ ହେମି ତୁମର ଭଞ୍ଜା ତ। ତୁମେ ମୋର, ତୁମେ ମୋର ମାଇ ହେବ ଗୋ, ମୁଇଁ ହେମି ତୁମର ଭଞ୍ଜା ତ। ଆଗୋ ମତେ ଯେନ୍ ଜର ଆନୁଥିଲା ନେଇଗଲ ପେ ନାନୀ ଗୋ, ମାଇ ନେଇଗଲ ପେ ନାନୀ। ଆରେ ଡେବ୍ରି ଖାକେ ଗରିଆକେ ଧରି ହଉଥିଲ ହୋର ଗୁନି। ଆରେ ଡେବ୍ରି ଖାକେ ଗରିଆକେ ଧରି ହଉଥିଲ ହୋର ଗୁନି। ମତେ ଯେନ୍ ଜର ଆନୁଥିଲା ନେଇଗଲ ପେ ନାନୀ ଗୋ, ମାଇ ନେଇଗଲ ପେ ନାନୀ। ଆରେ ଡେବ୍ରି ଖାକେ ଗରିଆକେ ଧରି ହଉଥିଲ ହୋର ଗୁନି। ଡେବ୍ରି ଖାକେ ଗରିଆକେ ଧରି ହଉଥିଲ ହୋର ଗୁନି। ସେ କୁମ୍ଭକେ କେ ଗଢ଼ିଥିଲା ତାର ନାଁଟା କହ ତ। ସେ କୁମ୍ଭକେ କେ ଗଢ଼ିଥିଲା ତାର ନାଁଟା କହ ତ ଗୋ, କହ ତ। ତୁମେ ମୋର, ତୁମେ ମୋର, ତୁମେ ମୋର ମାଇ ହେବ ଗୋ, ମୁଇଁ ହେମି ତୁମର ଭଞ୍ଜା ତ। ତୁମେ ମୋର, ତୁମେ ମୋର ମାଇ ହେବ ଗୋ, ମୁଇଁ ହେମି ତୁମର ଭଞ୍ଜା ତ। ସଖା, ଯେତେବେଲେ ମତେ ନବଜର ହେଇଥିଲା, କାଏଁ ହେଲା ଯେ ମତେ ନବଜର ହେଲା? ସେ ନବଜରଟା ମତେ କିଏ କରିଥିଲା ଯେ କହେବ? ଆରେ ମତେ ଯେ ନବଜର ହେଇଥିଲା, ମାଇ ଘରେ ଯମୁନାକେ କୁମ୍ଭ ଧରିକିରି ଯମୁନାକେ ପାନି ନେଇ ଯାଇଥିଲେ। ସେ କୁମ୍ଭ ଯେ ନେଇକିରି ଯାଇଥିଲେ, ସେ କୁମ୍ଭଟା କିଏ ବନେଇଥିଲା ଯେ କହେବ, ତାର ନାଁ କହେବ? କିଏ କୁମ୍ଭ ତିଆର କରିଥିଲା ଯେ? ସେଟା ସୁନାର କୁମ୍ଭ କି ମାଟିର କୁମ୍ଭ, କହ ଗୋ ରାଧା ମାଇ, ହଏ ଗୋ, କହ ଗୋ ରାଧା ମାଇ। ଆରେ କାଁ ବଲି କରି ସେ କୁମ୍ଭକେ ନା ଗୁଟେ ଥିଲ ଦେଇ, ଆରେ କାଁ ବଲି କରି ସେ କୁମ୍ଭକେ ନା ଗୁଟେ ଥିଲ ଦେଇ। ସେଟା ସୁନାର କୁମ୍ଭ କି ମାଟି କୁମ୍ଭ, କହ ଗୋ ରାଧା ମାଇ, ଓଏ ଗୋ, କହ ଗୋ ରାଧା ମାଇ। ଆରେ କାଁ ବଲି କରି ସେ କୁମ୍ଭକେ ନା ଗୁଟେ ଥିଲ ଦେଇ, କାଁ ବଲି କରି ସେ କୁମ୍ଭକେ ନା ଗୁଟେ ଥିଲ ଦେଇ। ଅଇଁଠୁ ବଳୁଛେ ଖୁଲି ଖୁଲା କରି ମତେ କହି ଦିଅ ତ। ଆରେ ଅଇଁଠୁ ବଳୁଛେ ଖୁଲି ଖୁଲା କରି ମତେ କହି ଦିଅ ତ ଗୋ, ଦିଅ ତ। ତୁମେ ମୋର, ତୁମେ ମୋର, ତୁମେ ମୋର ମାଇ ହେବ ଗୋ, ମୁଇଁ ହେମି ତୁମର ଭଞ୍ଜା ତ। ତୁମେ ମୋର ମାଇ ହେବ ଗୋ, ମୁଇଁ ହେମି ତୁମର ଭଞ୍ଜାତ। ବାବୁ, ମାଇ ଘରେ ଯେନ୍ କୁମ୍ଭ ଧରିକିରି ଯମୁନାକେ ପାଏନ୍ ଦେଇଥିଲେ, ସେ କୁମ୍ଭଟା ସୁନାର କୁମ୍ଭ କି ମାଟିର କୁମ୍ଭ କି ରୂପାର କୁମ୍ଭ ତିଆର କରିଥିଲ ଯେ କହେବ? ଯଦି ସୁନାର କୁମ୍ଭ ତିଆର କରିଥିଲ, ସେ ସୁନାଟା କେନୁ ଆନିକିରି କୁମ୍ଭ ବନେଇଥିଲ? କେତେ ସୁନା ଆନିକିରି କୁମ୍ଭ ତିଆର କରିଥିଲ? କୁମ୍ଭଟା କିଏ ବନେଇଥିଲା? ତାର ନାଁ କହେବ, କିଏ ବନେଇଥିଲା ସେ କୁମ୍ଭ ଯେ? ଆର୍ ସେ କୁମ୍ଭ ତି ତ କଣା କରା ହେଇଥିଲା। କୁମ୍ଭ ତି କିଏ କଣା କରିଥିଲା ଯେ କହେବ? କେତେଟା କଣା ଥିଲା ଯେ କହେବ? ଆର୍ ସେ କୁମ୍ଭକେ କାଁ ବୋଲିକିରି ନାଁ ଦେଇଥିଲେ ଯେ ଗଲେ କହେବ? ଆର୍ ଇଟା କେନ୍ ପୁରାଣନେ ଅଛେ, ଟିକେ ଆସୁ ତ ଦେଖମା। ନା ଲୋ ବହୁ। ବଡ଼ ବଡ଼ଟା ବଲସ କାଏଁ ଯେ? ବଡ଼ ବଡ଼ଟା ବଲସ କାଏଁ ଯେ? ଆର୍ ଜାନିଛ କେଁ? ଟିକେ ଆସୁ ଦେଖମି। ଯେ ଆର୍ ଜାନିଛ କେଁ? ଆଗୋ ପହଲା ଆସୁ, ମୋର ଉତ୍ତର। ଘଡ଼ିର ଉପରେ ଚାଲନି, ଆର୍ ଇ କଥା ଲାଗି କେଁ ଭାଲନି। ଭାଲୁଛେ ବୋଲଛ କେଁ? ବାଜି ସା କୁରକୁଟି ଆର୍ ରାଧାବାଣୀ ଭିତରେ ଭିତରେ ଚୁର ଚୁର। ଚାନ୍ସ ନାଇଁ ନ, ଚୁର ଚୁଟି କେଭେ ବି ନାଇଁ ହୁଏ ଗୋ। ଟେବୁଲ ଉପରେ ଚୌକି ଆର୍ ଯାହାର ଯେନ୍ତା ସୌକି। ଯାହାର ଯେନ୍ତା ଇଚ୍ଛା ରେ ନାକର ତଲେ ମେଠା। ଦେମି ରୁଖି ସବୁକେ। ବାର ଇଚ୍ଛା। ନା ଲୋ ବହୁ। ଏ ବାବୁ ଘରେ ନଅ ବଜରେ କଥା ପଚରୁଛନ୍ ତମକେ। ନା ଲୋ ନନୀ। ବାବୁ ନଅ ବଜରେ କଥା ପଚରୁଛନ୍। ହେଲା। ଆମର୍ ଘରକେ ଆସିକରି ହେ ଟାଣରେ ଆର୍ ହେ ରୁବାବରେ କେବେ କଥା ନାଇଁ କହେବା ବୋଲା। ହେଲା। କାଁ ହେଲା, କାଁ ହେଲା? ଆମର୍ ଘରକେ ଆସିକରି ଟାଣରେ କେବେ କଥା ନାଇଁ କହେବା ବୋଲା। ଇ ଘରେ ତୁମର ଯେତେ ହକ୍ ଅଛେ, ଆମର ଘରେ ସେତ୍କି ହକ୍ ଅଛେ। ତୁମର ହକ୍ ତ ଉଛଲି ପଡୁଛେ। କାଣା ହେଲା ଯେ? ନା ଲୋ ନନୀ। କେତେ କହେଲା ସୁରେ ମନ ନାଇଁ ରହେ ତୋର ଧନ ଜୀବନ ଟାଣ କରସୁ କେତେ। କହେଲ। ଯେତେ କହେଲା ସୁରେ ମନ ନାଇଁ ରହେ ତୋର ଧନ ଜୀବନ ଟାଣ କରସୁ କେତେ। ହଁ। ଆସବା କାଲ ଧରବା ବାଲ ପଡ଼ବୁ ଯମର ହାତେ। ହଏ। ହିସା କପଟ ଦାରି ଚୁରି ମନ ଭିତରେ ଅଛେ ପୁରି, ଠିକ ରଖିଥା ସୁର। ହଁ। ଯେନ୍ତା ଇଛୁ ହେନ୍ତା ପଲାବୁ, ହେଜା ନାଇଁ ରହେ ତୋର। ହଏଲା। ବାଲ୍ମୀକି ମୁନି ସାରଳା ଦାସ, ବ୍ୟାସଦେବ ମୁନି ପକାଲେ ଫାସ। ହଁ। ଚେର ମୂଲକେ ଭରି। ହଏ। ଶୁଣି ହେଇକରି ଭାଟି ବନାଲେ, ମଦ କଲେ ତିଆରି। ହଁ। ଯେନ୍ତା ମଦ ତିଆରି ହେଲା, ସଂସାର ଯାକର ମହକି ଗଲା, ପହଞ୍ଚି ପଡ଼ଲେ ଲୁକେ। ହଏଲା। କେ ପିଇଲା ବୁତଲେ ଶିଶରେ, କେ ପିଇଲା ଢୁକେ। ହଏ। ସନକ ଜନକ ଭୂଷଣ୍ଡ ପକ୍ଷୀ, ହଁ। ଉଦ୍ଧବ ଅକ୍ରୁର ନାରଦ ଦେଖି, ହଏ। ସେ ମଦକେ ଦେଇଥିଲେ ଚାଖି। ହଁ। ଥରେ ଦେଇଥିଲେ ଚାଖି ଯେ ନିଶା ଯୁଗ ଯୁଗ ନାଇଁ ଗଲା ଫାକି। ସେ ମଦକେ ପାସରି ଦେଲୁ, ଆରେ ମହଲି ମଦେ ଘାଟି ହେଲୁ। ଠିକ ରଖିଥା ସୁର, ଯେନ୍ତା ଇଛୁ ହେନ୍ତା ପଲାବୁ, ହେଜା ନାଇଁ ରହେ ତୋର କି ପିନ୍ଧଲା ବସନ ବି ନାଇଁ ରହେ ତୋର। ସେ ମଦ କେନ୍ଟା, ଯେନ୍ଟା କି ହରିର ରସ, ହଏ। ସେଟା ହଉଛେ ମଦ। ହଁ। ବାବୁ ମହଲି ଥି ଘାଟି ହେଇଛନ୍। ହଏଲା। କେନକେ ଯାଇକରି ପାଉଚ୍ ଗୁଟେ ପିଇ ଦେଇଥିବେ, ହଁ। କିବା ଗଞ୍ଜେଇ ଢୁକେ ପିଇ ଦେଇଥିବେ। ହଏ। ଆର୍ ଇନକେ ଆସିକରି କାଏଁ ହେଲା ଯେ ନବଜର ହେଲା, କିଏ ନବଜର କଲା ହେଲା ବୋଲଛନ୍। କାଣା ଭାବି ଦେଲା ବୋଲ? ବୋଲେ। ବାଧ୍ୟ ପିଇଛ। ବହୁତ ପିଇକରି ଆଇଛୁ। ନାଇଁ ପିଇ ତ ରାତି ପୁରା କାଏଁ ହେଲା, କାଏଁ ହେଲା, କାଏଁ ହେଲା? ନିଶା ରାତି। ବୋଲେ ଆମକୁ ତୁମେ ମଦ ପିଇକରି ଆଇଛି ଭାବୁଛ? ନା, ନା, ରାତି ନି ଆଇଛି ତ ଦିନ ବେଲା ଆଇଛି, ମଦ ପିଇଛ। କଥାରେ ଅଛେ ରେ ବାବୁ। ଶୁଣ, ଶୁଣ ସଭାଜନ, ଝିମଟି ଖେଲର କଥା। କୁରୁ ପାଣ୍ଡବ ଖେଲ ଖେଲାନୁ ହେଲେ ହରା ଜିତା। ପହଲା ଦୁସା ହେଲା ବେଗେ। ରେ ରେ କାଳ କରି ଲାଗେ। ଗରବ କରି ମନେ। ଯୁଧିଷ୍ଠିରକେ ପକଲା ବିଧା ଛିତ୍ରି ପଡଲା ଠନେ। ନିଜର ଦଲକେ ଦୁସା ଗଲା। ଦୁର୍ଯ୍ୟୋଧନ ଦେଖି ଉସତ ହେଲା। ଭୀମ ପଡଲା ଉଠି। ଏକେ ପାରେ କେ କୁରୁ ଦଲକେ ସବକୁ ଦେଲା। କର୍ଣ୍ଣ ଦୁସା ଦୁର୍ଯ୍ୟୋଧନ। ସବେ ହେଲେ ଅଚେତ। ଯେତେ ଥିଲେ ଅତକା, ଗୁଟେ ଗଦାତି ଭୀମ ପିଲା ସବକୁ କଲା ଛେତକା। ଛେତକା କରିଦେମୁ। ଆର୍ ଛେତକା କରିଦେମୁ, ତମକୁ ନି ସେ ପାବା। ତୁମେ ଛେତକା କରବ। ତମକୁ, ତମକୁ। ଆମର ଘରେ ଠିଆ କରି ଆମକେ ତୁମେ ଛେତକା କରବ। ତମକୁ ଛେତକା କରିଦେମି। ସମ୍ମାନ ଦେଇକରି କଥା ଲାଗ, ରାତିରେ ବେଲି ଆଇଛ। ସମ୍ମାନ ଦେଇକରି କଥା ଲାଗ। କିଛି ନାଇଁ କହି। ତମକେ କାଣା କହିଲୁ ଆମେ? ଚୋର, ଚୋର କେ? ହଁ, ତୁମେ ଚୋର, ମଦ୍ୟ ଚୋର। ଚୋର ଆମେ? ମାମୁ ଘର ବୋଲିକରି ଆଇଛ, ମାଇ ବୋଲିକରି ସମ୍ମାନ ଦେବ। ପହେଲା। ମାଇ ଲୋକକେ ଛେତକା କରେ ନାଇଁ ହେସି। ଭଞ୍ଜାକେ ଚୋରମା କଣ ବଲବ? ବାଧ୍ୟ ଚୋର। ଚୋରମା କଣ ବଲବ? ଆମର ଘରକେ ରାତି ଆମର ଭଞ୍ଜା ପଏଲେ ମାମୁଁ ଏଡ଼କିଟେ ଅଛନ୍, ଶୁଇଥିବେ। ମାମୁଁ ଘରକେ ଭଞ୍ଜା ଆସଲେ ଟାଇମ୍ ଟିକେ ଥିସି ନି କେଁ? ହଁ। ଏ ନନି ଲୋ, ହଁ। ବାବୁ ଯେନ୍ ଗର୍ବ କରୁଛନ୍ ହେନ୍ତା, ରାବଣ ଗର୍ବ କରିଥିଲା। କାଁ ବୋଲି କରି? ସରଗକେ ନିଶାନି ବାନ୍ଧମି ବୋଲି କରି। ହଏ। ବାନ୍ଧି ପାରଲା? ହେଟାର ବାନ୍ଧି ପାରଲା? ଆନି କରି ସୀତାକେ ଘରେ ରଖିଥିଲା। ହଁ। ରଖି ପାରଲା? ଅଧା ରାତିରେ ତାର ମୃତ୍ୟୁ ହେଇଗଲା। ହେ ମହାଭାରତ ଯୁଦ୍ଧର କଥାଟେ କହି ଯାଉଛେଁ ଶୁନ। କାଣା ଲୋ? ବାବୁ ଯେନ୍ ରଡ଼ି କରି ଧାପି ନେମି ନେ ବୋଲୁଛନ୍। ହଏ। ଇଟା ସଂପ୍ରଦାୟ ରଡ଼ି କରି କେଭେ ବି ଧାପି ନେ। ବାଘ, ବାଘ ଇଟା। ବାଘ ହେଲେ ବି ନା କେ। ନନି ଲୋ। ହେ ମହାଭାରତ ଯୁଦ୍ଧର କଥା କହୁଛେଁ, ପହଲା ଚୁପଚାପ ଶୁନ, ତାଲି ଆଗକେ ବଢ଼ବ। ପେଟି ଥି ଭରି ଦେମି। ପେଟି ଥି ବୋଲିଥିଲେ ବି ନାକ ହୁସିଆର ଥି ଥିସି। ମୁଇଁ ଯେନ୍ଟା ପତରେ ସେ ଉତ୍ତର ମୋର ପହଲା। ମହାଭାରତ ଯୁଦ୍ଧ ଯେତେବେଲକେ ସରି ଯାସି, ହଏ। ନନି, ବାବୁ ଯେନ୍ତା ରଡୁଛନ୍, ହଁ। ହେନ୍ତା ଭୀମ ଗର୍ବ କରି କରି ରଡି କରି ଝୁନି ଝୁନା ହେଇ ଉଠି ବସି। ହଁ। ଭୀମ କାଁ ବଲସି ଜାନିଛ? କାଁ ବଲସି ଲୋ? ସରିଗଲା ଭାରତ ଯୁଦ୍ଧ, ସବେ କରୁଛନ୍ ବିଚାର। ହଏ। ସରିଗଲା ଭାରତ ଯୁଦ୍ଧ, ସବେ କରୁଛନ୍ ବିଚାର। ହଁ। କିଏ କେତେ ସୈନ୍ୟ ମାଏଲେ ଯେ ବସି କରୁଛନ୍ ହିସାବ। ହଏ। ଭୀମ ବଏଲା ଲକ୍ଷେ ମାରିଛେଁ, ଅର୍ଜୁନ ବଲେ ମୁଇଁ। ହଏ। ସହଦେବ ବଏଲା ଯେତ୍କି ମାରିଛେଁ, ସୋର କରିଦେଲେ ଶୀତେଇ ଯାଉଛେ ଦିହି। ହଏ ଲୋ। ନକୁଲ ବଏଲା ଯେତ୍କି ମାରିଛେଁ, ଗଣଲେ ନା ପାର ଗନି। ହଁ। ସବକର କଥା ଶୁନି କରି ଯୁଧିଷ୍ଠିର ମହାରାଜ ରହିଲେ ହୋଇ ତୁନି। ହଏ। ସେ ସତ୍ପୁରୁଷ। ହଁ। କିଏ ମାରିଥିଲା ଯେ ସେମାନେ ନିଜେ ଦେଖିଥିଲେ, ଜାନିଥିଲେ ବୋଲି ସେ କାହାରିର ପକ୍ଷପାତର କିଛି ନାଇଁ କହି। ହଏ ଲୋ। ବସିକରି ସମସ୍ତଙ୍କର କଥା ଶୁଣୁଥିଲେ। ହଏ। ହେଲେ କେନୁ ଥିଲେ କପଟି କୃଷ୍ଣ ଅଲପ ଦେଲେ ହସି। ହଏ। ଛୁଚା କଥା ଥି ଭାଇ ଭାଇ କାଏଁ ତମେ ହେଉଛ କଷା କୁଷି। ଜଣେ ରହିଛେ, ସବୁ ଦେଖୁଛେ, ସେ ପାରବା କହି। କିଏ ସେଟା? ସୁଭଦ୍ରା ଖମାରେ ବେନ୍ନା ସୁନାର ଗୁଟେ ବନ୍ଧା ହେଇଥିଲା। ହଏ। ସେ ଯାହା କହେବା, ହଁ। ତାହା ହେବା। ହଏ। ଆର୍ ତୁମେ ଇନ ଭାଇ ଭାଇ ଘିଚା ରଗଡ଼ା ହେବ ଯେ, କାଣା ହେବା ରେ ପିଲେ? ଚାଲ ହେ ଖମନିକେ। କିଏ କହିଲେ? କୃଷ୍ଣ। ହଁ। ଏତେ କହି ଛଇ ଜଣ ଗଲେ ଖମନିକେ। ହଏ ଲୋ। ଏତେ କହି ଛଇ ଜଣ ଗଲେ ଖମନିକେ। ହଁ। ତୁଇ ତ ବାବୁ ସବୁ ଦେଖିଛୁ, ସତ୍ କହେବୁ ପଦେ। କୃଷ୍ଣର କଥା ଶୁଣି କରି ମୁଡ଼ କହେଲା ହସି। ତୁଇ ତ ପ୍ରଭୁ ବ୍ରହ୍ମ ରାଶି, ତୋର ହାତେ ଧରିଛୁ ରସି। ତୁମେ ଯେତେ ଆଇଛ ସବେ ମୋର ବୁଆ କକା। ସଭା ନକେ ବବା, ନେଇ କହେବ ପକ୍ଷା। ସଭାରେ ପକ୍ଷାପାତର ଚଲେ ନାଇଁ। କକା ବବା ତୋତା କିଛି। ଯାହା ଦେଖିଛେଁ ସତ୍ କହେମି, ନାଇଁ ହେବ ଦୁଃଖ ମନା। ହଏ ଲୋ। ଯାହା ଦେଖିଛେଁ ସତ୍ କହେମି, ନାଇଁ ହେବ ଦୁଃଖ ମନା। ହଁ। ଭାରତ ଯୁଦ୍ଧରେ ଶଙ୍ଖ ବାଜୁଥିଲା, ଚକ୍ର କାଟୁଥିଲା ସବୁ ଗୁରୁ ସେନା। ସେ ଭୀମର ବଲିଆ କେନ୍ ଆଡ଼େ ଗଲା? ଚୂର୍ଣ୍ଣ ହେଇଗଲା। ସେ ଅର୍ଜୁନର ବଲିଆ କେନ୍ ଆଡ଼କେ ଗଲା? ଚୂର୍ଣ୍ଣ ହେଇଗଲା। ହଏ। ଇ ବାବୁ ନିଜେ ଅର୍ଜୁନ ରଥେ ସାରଥି ସାଜିଥିଲେ। ଏ ଧରା ପଡ଼ିଯିମି ବୋଲି କରି। ହଏ। ନନି ଲୋ, ହଁ। ହେଲେ କେ ମାରିଥିଲା? ହଏ। ସବୁ ଚକ୍ର କାଟତେ ଯାଇଥିଲା। ନନି, ସେ ବେନାର ସୁନାର ମୁଡ଼ି ସୁନା ଯେନ୍ ବନ୍ଧା ହେଇଥିଲା, ହଁ। ସେ ହିଁ ଦେଖିଥିଲା କିଏ ମାରିଥିଲା ଯେ ସବୁ କିଛି। ହଏ। ହେନ ତ କୃଷ୍ଣ ନାଇଁ ରଡ଼ିଥାଇ। ହେଟା ସତଯୁଗିଆ କୃଷ୍ଣ ଯେ। ଇଟା କଲିଯୁଗିଆ କୃଷ୍ଣ। ଇଟା ତ କଲିଯୁଗିଆ କୃଷ୍ଣ। ଯେନ୍ଟା ପତ୍ରରେ ସେ ଉତ୍ତର ମାନେ ପହଲା ଆସୁ। ଶୁଣୁଥା। ତମର କାନ ଶୁଣା ପାଇଁ ସେଟ୍ କର। ଆସୁ। ନହେଲେ ହେ ପିଇ ଜଣକେ ଉତରେଇ କରି ଥୋଇ ଦେଇତ ହେନ। ରାଧିକା ବୋଲନ୍ତି ଶୁଣ ଶ୍ରୀପତି, ଆରେ ଗୋପେ ନିନ୍ଦା ହେଲା ରାଧା ଅସତୀ ଯେ ଶୁଣିଲେ ମୁରଲୀ ପାଣି। ହେ ରାଧିକା ବୋଲନ୍ତି ଶୁଣ ଶ୍ରୀପତି, ଆରେ ଗୋପେ ନିନ୍ଦା ହେଲା ରାଧା ଅସତୀ ଯେ ଶୁଣିଲେ ମୁରଲୀ ପାଣି। ନାରଦକୁ ଡାକି ସବୁ ଜଣାଇଲେ, ଆଗୋ ନାରଦକୁ ଡାକି ସବୁ ଜଣାଇଲେ। ରାଧା ଦେବୀର ଭାରତୀ ଗୋ ଶ୍ରୀପତି, ରାଧା ଦେବୀର ଭାରତୀ, ରାଧା ଦେବୀର ଭାରତୀ ଗୋ ଶ୍ରୀପତି, ରାଧା ଦେବୀର ଭାରତୀ। ନାଲୋ ନନି, ହଁ। ଯେତେବେଲେ ରାଧାକେ ଗୋପୁରେ ଅସତୀ ବୋଲି ଅପମାନ କରିଥିସନ୍, ହଁ। ବାବୁ ସେ କଥାକେ ସହି ନାଇଁ ପାରସନ୍। ହଏଲା। ମୋର୍ ରାଧାକେ ସମସ୍ତେ ଅସତୀଟା ବୋଲୁଛନ୍ ବୋଲସନ୍। ମୋର୍ ରାଧାକେ ଅପମାନ କରୁଛନ୍ ବୋଲସନ୍। ହଏ। ଆର୍ ବାବୁ ସହି ନାଇଁ ପାରସନ୍। ହଏଲା। ନାରଦକେ ଡାକି କରି ସବୁ କଥା ଜଣେଇ ଦେସନ୍। ହଁ। ନାରଦ କାଣା ବୋଲସନ୍ ଜାନିଛ? କାଁ ବୋଲସନ୍ ଲୋ? ନାରଦ ବୋଇଲେ ହେ ଦେବରାଜ, ଆରେ ଗୋପରେ ପରୀକ୍ଷା ହୋଇବ ଆଜ ଯେ ତତେ ହେଉ ନବଜର। ମୁଁ ବଇଦ ହୋଇଣ ନନ୍ଦପୁରେ ଯିବି। ଆଗୋ ମୁଁ ବଇଦ ହୋଇଣ ନନ୍ଦ ଆନନ୍ଦପୁରେ ଯିବି। କରିବି କୂଟ ସମ୍ବାଦ ଗୋବିନ୍ଦ, କରିବି କୂଟ ସମ୍ବାଦ, କରିବି କୂଟ ସମ୍ବାଦ ଗୋବିନ୍ଦ, କରିବି କୂଟ ସମ୍ବାଦ। ନା ଲୋ ନନୀ, ହଁ। ନାରଦକେ ଯେତେବେଲେ ବାବୁ ସବୁ କଥା ଜଣେଇ ଦେସନ୍, ହଁ। ନାରଦ କାଣା ବୋଲସନ୍ ଜାନିଛ? କାଁ ବୋଲସନ୍? ଆଜକା ଗୋପପୁରେ ପରୀକ୍ଷା କରାହେବା। ହଏ। ଯେ କେ ସତୀ ଆର୍ କେ ଅସତୀ ଆଜ୍ ଜନା ପଡ଼ିଯିବା। ହଏ ଲୋ। ତତେ 9 ବଜେର ହେଉ, ହଏ। ଯେ ମୁଇଁ ବଇଥେକିରି ତୋର୍ ମା ବାପାକେ କହି ଯିମି ବୋଲସନ୍। ହଁ। ନନୀ, ଶୁଣି କୃଷ୍ଣଚନ୍ଦ୍ର ଆନନ୍ଦ ହେଲେ, 9 ବଜେର ପୁଣି ଧ୍ୟାନ କଲେ ଯେ ଆସିଲେ ନାରଦ ମୁନି। ଆଗୋ ଶୁଣି କୃଷ୍ଣଚନ୍ଦ୍ର ଆନନ୍ଦ ହେଲେ, 9 ବଜେର ପୁଣି ଧ୍ୟାନ କଲେ ଯେ ଆସିଲେ ନାରଦ ମୁନି। ନନ୍ଦ ଯଶୋଦାଙ୍କ ଆଗରେ କହନ୍ତି, ଆଗୋ ନନ୍ଦ ଯଶୋଦାଙ୍କ ଆଗରେ କହନ୍ତି, କୂଟରେ ଛଳନା ବାଣୀ ନୀଳମଣି, କୂଟରେ ଛଳନା ବାଣୀ, କୂଟରେ ଛଳନା ବାଣୀ ନୀଳମଣି, କୂଟରେ ଛଳନା ବାଣୀ। ନା ଲୋ ନନୀ। ହଁ। ନାରଦ ହେଇକରି, ନାରଦ ଯାସନ୍ ବାବୁ ଘରର୍ ଘରକେ ବଇଥେକରି, ହଁ। କୃଷ୍ଣକେ 9 ବଜେର ହେଉଛେ। ହଏଲା। କିଛି ଗୁଟେ ଉପାୟଟେ କର ବୋଲସନ୍। ହଏଲା। ନନୀ, ହଁ। ତାକର୍ ମା ବାପା କାଁ ବୋଲସନ୍ ଜାନିଛ? କାଁ ବୋଲସନ୍? ଆମେ କାଁ ଉପାୟ ଜାନିଛ ଯେ ଆମେ କରମୁ? ହଁ। ତୁମେ କିଛି ଉପାୟ କର ବୋଲସନ୍। ହଏଲା। ନାରଦ କାଣା ବୋଲସନ୍ ଜାନିଛ? କାଁ ବୋଲସନ୍? ଆଗୋ ସହସ୍ରକ ଛିଦ୍ର କୁମ୍ଭରେ ପୁଣ ଜଳ ଆଣିବ ହେ ନନ୍ଦରାଜର ଯେ, ଆର୍ ଛାଡ଼ିବ କୃଷ୍ଣଙ୍କର ଜର। ଆଗୋ ସହସ୍ରକ ଛିଦ୍ର କୁମ୍ଭରେ ପୁଣ ଜଳ ଆଣିବ ହେ ନନ୍ଦରାଜନ ଯେ, ଆର୍ ଛାଡ଼ିବ କୃଷ୍ଣଙ୍କ ଜର। ନୃପବର, ନୃପବର, କର ଇତି ପ୍ରତିକାର ଗୋ, କର ଇତି ପ୍ରତିକାର। ନା ଲୋ ନନୀ, ହଁ। ଯେତେବେଲେକେ ନାରଦ ତାକର୍ ମା ବାପାକେ କହେସନ୍, ହଁ। ଗୁଟେ ନୂଆ କୁମ୍ଭଟେ ଆଣ ବୋଲସନ୍। ହଏ। ନନୀ, ସେ କୁମ୍ଭରେ ଯେ ପାଏନ୍ ଆନିକରି ଗୁଧାବା, ହଁ। ସେ ପାଏନ୍ ଗାଧଲେ ତ ତୋର୍ ପୁଅର୍ ଜରଟା ଛାଡ଼ବା, ନାହେଲେ? ନାହେଲେ ତୋର୍ ପୁଅର୍ ଜର ନାଇଁ ଛାଡ଼ି ବୋଲସନ୍। ଆହା। ଏକା ସେ କୁମ୍ଭରେ 100ଟା କଣା ଥିବା ବୋଲସନ୍। ଆଗୋ। ନନୀ, ଯଶୋଦାର ଚେତା ଗୁଣୁ ନାଇଁ ହେବା ଲୋ। ମଠିଆ ଥି ଗୁଟେ କଣା ଥିଲେ ତ ଯମୁନା ଘାଟୁ ପାଏନ୍ ନାଇଁ ଆସିନ। ହଁ। ମଠିଆ ଥି ଶହ ଶହଟା କଣା। ଆର୍ ପାଏନ୍ ହେବା ତାଲି। ମୋର୍ ପୁଅ ଆର୍ କେନ ବାଞ୍ଚବା ବୋଲେ, ହଁ। ଯଶୋଦା ହସି କେଚରେ ପିଟି ମାରି ହେଇକରି କାନ୍ଦୁଛନ୍। ହଏଲା। ନନୀ, ନନ୍ଦ ରାଜା ଶୁନସନ୍ ଆର୍ କାଣା କରସନ୍ ଜାନିଛ? କାଁ କରସନ୍? ଆଗୋ ଶୁଣି ନନ୍ଦ ରାଜା ତୁରିତେ ଗଲେ, ସୁନା କର ସୁନାରୀକୁ ଡାକିଲେ ଯେ, ଆର୍ ଦେଲେ 16 ସେର ସୁନା। ଆଗୋ ଶୁଣି ନନ୍ଦ ରାଜା ତୁରିତେ ଗଲେ, ସୁନା କର ସୁନାରୀକୁ ଡାକିଲେ ଯେ, ଆର୍ ଦେଲେ 16 ସେର ସୁନା। ସେ ସୁନାରେ ଏକ କୁମ୍ଭ ନିର୍ମାଣିଲେ। ଆଗୋ ସେ ସୁନାରେ ଏକ କୁମ୍ଭ ନିର୍ମାଣିଲେ। ରଖି ସପ୍ତ ଛିଦ୍ର ସିନା ନନ୍ଦରକାନା, ରଖି ସପ୍ତ ଛିଦ୍ର ସିନା, ରଖି ସପ୍ତ ଛିଦ୍ର ସିନା ନନ୍ଦରକାନା, ରଖି ସପ୍ତ ଛିଦ୍ର ସିନା। ନା ଲୋ ନନୀ, ହଁ। ବାବୁ ବୋଲି ଥିଲେ, ମାଟିର୍ କୁମ୍ଭ କି ରୂପାର୍ କୁମ୍ଭ, ହଁ, କି ସୁନାର୍ କୁମ୍ଭ। ହଏ। ଯଦି ବି ସୁନା ହେଲା, କେତେ ସୁନା ବନିଥିଲା ସେ କୁମ୍ଭ ବୋଲିଥିଲେ। ହଏ। ଖନି, ହଁ, ସୁନା କର, ସୁନାରୀ ନିକେ ନନ୍ଦ ରାଜା ଯାଏସନ୍। ହଁ। ଆର 16 ସେର ସୁନା ଆନସନ୍। ହଏ। 16 ସେର ସୁନାରେ ସେ କୁମ୍ଭଟା ନିର୍ମାଣ କରା ହେଇଥିଲା। ହଁ। ସେ ବାବୁ ବୋଲିଥିଲେ, କିଏ କଣା କରିଥିଲା? ଆର୍ କେତେଟା କଣା? କଣା କରା ହେଇଥିଲା ବୋଲିଥିଲେ। ହଏ। ସେ ସୁନାରୀ ଏକା ସେତି 100ଟା କଣା କରିଥିଲା। ହଏ। ବାବୁ ବୋଲିଥିଲେ, ସେ କୁମ୍ଭର ନାଁ କାଣା ଦେଇଥିଲ ବୋଲୁଛନ୍। ହଏ। ଆଗୋ ହେମ କୁମ୍ଭ ବୋଲି ତା ନାମ ଦେଲେ, ଆର୍ ସର୍ବ ଗୋପୀଏ ଜଲ ନେଇ ଗଲେ ଯେ, ଆର୍ ନ ଆଣି ପାରିଲେ ଜଲ। ଆଗୋ ହେମ କୁମ୍ଭ ବୋଲି ତା ନାମ ଦେଲେ, ସର୍ବ ଗୋପୀଏ ଜଲ ନେଇ ଗଲେ ଯେ, ଆର୍ ନ ଆଣି ପାରିଲେ ଜଲ। ଆକୁଳ ହୋଇନ ଯଶୋଦା ରାଣୀ ଯେ, ଆଗୋ ଆକୁଳ ହୋଇନ ଯଶୋଦା ରାଣୀ ଯେ, ଧଇଲେ ମୋହର କର ଚକ୍ରଧାରୀ, ଗଲି ମୁଇଁ କୁମ୍ଭ ଧରି, ଗଲି ମୁଇଁ କୁମ୍ଭ ଧରି ଚକ୍ରଧାରୀ, ଗଲି ମୁଇଁ କୁମ୍ଭ ଧରି। ଜାନଲ ନନି? ଯାହା ଥିସନ୍ ଗୋପୁରେ 16 ସହସ୍ର ଗୋପୀ ମାନେ, ହଁ, ସେ ମଠିଆକେ ଧରସନ୍ ଆର୍ ଯାସନ୍ ଯମୁନାକେ ପାଏନ୍ ନେଇ। ବଏଲା। କାହାରଟା ବୁଡ଼ଲା ସୁରେ ଗଲି ଯାଉଛେ, ହଁ, କାହାରଟା ବାଟକେ ନାଇଁ ଆଉଛେ ଗଲି ଯାଉଛେ, ହଏ, କାହାରଟା ସେନଟା ସେନ ଗଲି ଯାଉଛେ। ବଏଲା। କେହେ ନାଇଁ ଆନି ପାରନ୍। ହଁ, ହଁ। ଲାଷ୍ଟକେ ସମସ୍ତେ ଫିରି ଆସନ୍। ହଁ। ନନି, ସେନୁ ତାକର୍ ମା ହାଫ୍ସି କେଚରେ ପିଟି ମାରି ହେଇକରି କାନ୍ଦୁଥିସନ୍। ହଏ। ତୁଇ ହେଲେ ଯା, ହଁ, ତୋର୍ ଭେଲ୍ ପାଏନ୍ ଆସ୍ଲେ ମୋର୍ ପୁଅର୍ ଜୀବନଟା ବାଞ୍ଚବା। ହଁ। ତୁଇ ହେଲେ ଯା, ଯେତେବେଲେ ବୋଲସନ୍ ତାକର୍ ମାର୍ କାନ୍ଦିକେ ମୁଇଁ ସହି ନାଇଁ ପାରସନ୍। କେଁ ହେଲେ ସହେବ ଲୋ? ନନି, ଆର୍ ସେ ମଠିଆକେ ଧରିକିରି ମୁଇଁ ଯାଇଛେଁ ଯମୁନା ଘାଟକେ ପାଏନ୍ ନେଇ। ହଁ। ବାବୁ ବୋଲିଥିଲେ କାର୍ ନାଁକେ ଜପିଥିଲ, ଆର୍ ଯମୁନା ଘାଟୁ ପାଏନ୍ ବୁଡ଼େଇକିରି ଆନିଥିଲ ବୋଲିଛନ୍। ଆଗୋ ଧର୍ମ ଦେବତାକୁ ମନେ ସୁମରି, କୁମ୍ଭ ମଧ୍ୟେ ମୁଇଁ ଭରିଲି ବାରି। ଆଗୋ ଧର୍ମ ଦେବତାକୁ ମନେ ସୁମରି, କୁମ୍ଭ ମଧ୍ୟେ ମୁଇଁ ଭରିଲି ବାରି। ନାରାୟଣ, ନାରାୟଣ, ମୁଇଁ ତ ଧୀରେ ଧୀରେ ଆସେ ଚାଲି ଗୋ, ଧୀରେ ଧୀରେ ଆସେ ଚାଲି। ଜାନଲ ନନି, ଧର୍ମ ଦେବତାକେ ମୁଇଁ ସେନୁ ସାକ୍ଷୀ ଦେଇଛେଁ। ହଁ। ଆର୍ ସେହି ମଠିଆରେ ମୁଇଁ ପାଏନ୍ ବୁଡ଼େଇକରି ଆନିଛେଁ। ବଏଲା। ଆଗୋ ଚାଲୁନି ରେ ନୀର ଢାଲିଲି ମୁଇଁ। ବଏଲା। ଆଗୋ ଚାଲୁନି ରେ ନୀର ଢାଲିଲି ମୁଇଁ। ତମକୁ ବୁଝାଇଥିଲି ମା ଧୋଇ ଯେ ଜର ଛାଡ଼ିଲା ତୁମର। ବଂଶୀଧର ରଙ୍ଗାଧର ଗୋ ବାବୁ ଲେଖେ ଅଏଠୁପା ମୋର ଗୋ, ଲେଖେ ଅଏଠୁପା ମୋର। ଜାନଲ ନନି? ସେନୁ ଧର୍ମ ଦେବତାକେ ମୁଇଁ ସାକ୍ଷୀ ଦେଇକିରି ପାଏନ୍ ବୁଡ଼େଇକିରି ଆନିକିରି ବାବୁକେ ଯେତେବେଲେ ଗୁଧେଇ ଦେଇଛେଁ, ହଁ, ବାବୁ ନବ ଜର ତେନେ ଯାଇ ଛାଡ଼ିଛେ। ବଏଲା। ବାବୁ କାଁ ହେଲା ଯେ ନବ ଜର କରିଥିଲେ ଜାନିଛ? କାଁ ହେଲା ଯେ? ରାଧାକେ ଯେତେବେଲେ ଗୋପରେ ଅପମାନ କରିଥିଲେ, ହଏ, ଗୋପୀମାନଙ୍କର ଗର୍ବକେ ଗଞ୍ଜନ କରବାର୍ ଲାଗି, ହଁ, ବାବୁ ନିଜେ ତାକର ମନୁ ନବ ଜର କରିଥିଲେ। ବଏଲା। ନନି, ମା ମୁଇଁ ଅସତୀଟା ନାଇଁ ସେ କି କଲଙ୍କିନୀଟା ନାଇଁ ସେ। ହଁ। ମୁଇଁ ସତୀଟା ବୋଲି ସେଇ ମଠିଆରେ ପାଏନ୍ ଆନିକିରି ବାବୁକେ ଗୁଧେଇ ଦେଇଛେଁ। ବଏଲା। ବାବୁ ନବ ଜର ତେନେ ଯାଇ ଛାଡ଼ିଛେ। ହଁ। ବାବୁ ବୋଲିଥିଲେ କେନ୍ ପୁରାଣରେ ଅଛେ, କେତେ ପୃଷ୍ଠାରେ ଅଛେ ବୋଲଛନ୍। ବଏଲା। ନନି, ଆଗୋ ମନରେ ଯେବେ ବିଶ୍ୱାସ ନାଇଁ ନାରାୟଣ, କୁରାଲ ପୁରାଣ ଦେଖିବ ପୁଣ ଯେ 83 ପୃଷ୍ଠାକୁ ଯାଇ। ଆଗୋ ମନରେ ଯେବେ ବିଶ୍ୱାସ ନାଇଁ ନାରାୟଣ, କୁରାଲ ପୁରାଣ ଦେଖିବ ପୁଣ ଯେ 83 ପୃଷ୍ଠାକୁ ଯାଇ। ଭାବଗ୍ରାହୀ, ଭାବଗ୍ରାହୀ ଗୋ ବାବୁ, ଏଥିରେ ସନ୍ଦେହ ନାହିଁ ଗୋ, ଏଥିରେ ସନ୍ଦେହ ନାହିଁ। ଜାନଲ ନନି? ହଁ। କୁରାଲ ପୁରାଣରେ ଅଛେ, 83 ପୃଷ୍ଠାରେ ଅଛେ। ଖୁଜବ ଯେ ପାଇବ, ଯଦି ନାଇଁ ପାଇବ ବେଲେ ଛୋକର ମାଲକେ ଆମର ମେଠୁ ଗୁରୁ ନିକେ ଯିବ ଯେ ଆନବ ବଲ, ହେଲା କେ ବଲ? କାଣା ହେଲା? କାଣା ହେଲା? କାଁ ହେଲା? କାଣା ବାକି ଅଛେ ତାଲି? କାଣା ହେଲା? 10 ବଜଉଥିଲା ପରେ। ଆମେ ନାଇଁ, ତମେ ପରେ। କିଛି ନାଇଁ ହେବାର ତ, କିଛି ନାଇଁ ହେବାର ତ। କେତେ ଶିଖିଛ ଯେ? କିଛି ନାଇଁ ହେବାର। ଡରବା ବୋଲୁଥିବ କେ। ବାବୁ, ସତ୍ୟ ଯୁଗେ ଲକ୍ଷ୍ମୀ ହୋଇଥିଲେ, ତ୍ରେତୟାରେ ସୀତା ହେଇଥିଲେ, ଦ୍ୱାପର ଯୁଗେ ରାଧା ହେଇଥିଲେ, କଲି ଯୁଗେ ବୃନ୍ଦାବତୀ ହୋଇଥିଲେ। ଚାରି ଯୁଗ ଛାଡ଼ି କରି କେନ୍ ଯୁଗଟେ ଥିଲା, ସେ ଯୁଗର ନାଁ କହେବ, ଆର୍ ସେ ଯୁଗେ କାଁ ରାଧା ବୋଲି ନାଁ ଦେଇଥିଲେ? ହେଟା ସାପ ଯୁଗ ଥିଲା। ସାପ ଯୁଗ କି କାଁ ଯୁଗ ଥିଲା, ଇନେ କହେବ? କେନ୍ ପୁରାଣ ନାଁ ଅଛେ ବୋଲେ ଯେ କହେବ? ଚାରି ଯୁଗ ଛାଡ଼ି କରି ଗୁଟେ ଯୁଗଟେ ଥିଲା। ଓରେ। ସେ ଯୁଗର ନାଁ କହ। ଥିଲା? ନା ଲୋ ବହୁ। ଏ ସତ୍ୟ, ତ୍ରେତୟା, ଦ୍ୱାପର, କଲି, ଇ ଚାରି ଯୁଗକେ ପରେ ବାବୁ ଘରେ କାଟି ଦେଲେ ଲୋ। ଆର୍ କେନ୍ ଯୁଗେ କେନ୍ ରାଧା ହେଇଥିଲ, ସେ ରାଧା ନାଁ କେନ୍, ଆର୍ ସେଟା କେନ୍ ଯୁଗ ଥିଲା, ଆର୍ କେନ୍ ପୁରାଣ ଥି ଅଛେ ପରେ କହିଦିଅ ଲୋ। ନା ନନି, କେନ୍ ଯୁଗ ଥିଲା? ହଁ। ସେ ଯୁଗରେ କେନ୍ ରାଧା ହେଇଥିଲ? ହଏ ଲୋ। ନା କାଣା ଥିଲା ବୋଲୁଛନ୍? ହଏ। ନନି। ଓ। କଇଁ ଫୁଲ ଫୁଟି ଦିଶଲା ଲୋ ଗୋ ବାବୁ ମୋର। ହେ କଇଁ ଫୁଲ ଫୁଟି ଦିଶଲା ଲୋ ହେ ମୋର ବାବୁ ଗୋ ବାବୁ। ହେ କଇଁ ଫୁଲ ଫୁଟି ଦିଶଲା ଲୋ। ହେ କଇଁ ଫୁଲ ଫୁଟି ଦିଶଲା ଲୋ ଗୋ ବାବୁ ମୋର। କଇଁ ଫୁଲ ଫୁଟି ଦିଶଲା ଲୋ ମୋର ବାବୁ ଗୋ ବାବୁ। ହେ କଇଁ ଫୁଲ ଫୁଟି ଦିଶଲା ଲୋ। ତେତେଲେ ଚିଟକା ଚିଟକି ଦେମି, ସାମିଲ ଗୁରୁର ଚେଲା ମୁଇଁ। ତେତେଲେ ଚିଟକା ଚିଟକି ଦେମି, ସାମିଲ ଗୁରୁର ଚେଲା ମୁଇଁ। ତାକର ଘର ଭଙ୍ଗା ଗୋ ବାବୁ ମୋର। ହେ କଇଁ ଫୁଲ, ହେ କଇଁ ଫୁଲ, ହେ କଇଁ ଫୁଲ ଫୁଟି ଦିଶଲା ଲୋ ମୋର ବାବୁ ଗୋ ବାବୁ। ହେ କଇଁ ଫୁଲ, ହେ କଇଁ ଫୁଲ ଫୁଟି ଦିଶଲା ଲୋ। ନା ଲୋ ନନି। ଟିକେ ରଞ୍ଚେ ଜାନିଛ କି ନାଇଁ ଜାନି, ଜୋଡା ଝୁରି ବାଗିରି ଫିକି ନାଇଁ। କାଁ ହେଲା, କାଁ ହେଲା? ଇଟାର ସାମିଲର ଚେଲା। ଆଟୁ, ଆଟୁର ଚେଲା ଇଟା ବାଘ, ବାଘ। ଅଗାଧ ସମୁଦ୍ର। କେନ୍ କିସମେ ମାରବା ଯାବ ଯେ। କେନ୍ ନଦୀ ନେ ପାନ୍ କଟିଥିବ କି କେନାଲେ ପାନ୍ କଟି ହେଇଥିବ। ହଏ। ସମୁଦ୍ର ଦେଖିଛ, ସମୁଦ୍ର? ନା ଲୋ ନନି। ସମିଆ ପଡ଼ଲା ହେ ସମୁଦ୍ର ଭି ଶୁଖି ଯାଏସି। ସମୁଦ୍ର ବାଲ ବାଲ ଫାଟି ଯାଏସି। ନନି, ମାଟ କେତେ ରିସୁ ଫାଟିଥିସି ଜାନିଛ? ହଏ। ଅଗାଧ ସମୁଦ୍ର ପରେ ଇଟା। ଏଟା କେନାଲକେ ଦେଖିକରି ସମୁଦ୍ର। ନନି, ମାହାଜି ଲକ୍ଷ୍ମୀ, ମାହାଜି ସରସ୍ୱତୀ, ମାହାଜି ମହାକାଳୀ। ଇ ମାହାଜି ମାନକନ ନାଇଁ ହେବ ଚାହଲି, ମାହାଜି ମାନେ ଦୁନିଆ ଦେସନ୍ ଜାନି। ହେଲା? ଫିକି ନାଇଁ ହେବ। ନନି, ଶୁଣୁଥା ବଲ। ଜମି ଦୁଇ ପାଉଚ ପଡ଼ି ଯାଇଛେ। ହେ ପାଉଚ କାମ ନାଇଁ ଦିଏ। ଖାଇଲା ଭାତେ କାଁ ଟିକେ ଠିକବେ ଦେଲେ ତିନିଟା, ତିନିଟା ଛାଟ କରବ। ଶୁଣୁଥା, ଶୁଣୁଥା। ହେଲା। ଆସୁ, ଆସୁ। ମତେ ପଚାରିଲ ବାବୁ। ହେଲା। ଆର୍ ମତେ ପଚାରିଲ ବାବୁ, ଆର୍ ପୂର୍ବର କଥା ଗୋ। ମୋର୍ କଲା କାନୁ ଆଗୋ ନନ୍ଦର ବେଟା। ହଏ ଗୋ ବାବୁ, କଲା କାନୁ ତମେ ନନ୍ଦର ବେଟା। ଆର୍ ମତେ ପଚାରିଲ ବାବୁ, ଆର୍ ମତେ ପଚାରିଲ ବାବୁ, ପୂର୍ବର କଥା ଗୋ। ମୋର୍ କଲା କାନୁ ଆଗୋ ନନ୍ଦର ବେଟା। ହଏ ଗୋ ବାବୁ, କଲା କାନୁ ତମେ ନନ୍ଦର ବେଟା। ସତ ସୁନର ପ୍ରଭାତରେ ପ୍ରଭୁ ଭଗବାନ। ଲତା ଉହାଡ଼ରେ ବସି ବିଚାରି ରେ ମନ, ବିଚାରି ରେ ମନ। ଏକାଠି କିସ କରିବି ମନରେ ଭାବିଲେ, ନିଜର ଶରୀରକୁ ପ୍ରଭୁ ବେନି ଭାଗ କଲେ, ବେନି ଭାଗ କଲେ। ଆର୍ ସେନୁ ଗୁଟେ ଜନମ ହେଲା ରାଧା ଗୋ, ଆର୍ ସେନୁ ଗୁଟେ ଜନମ ହେଲା ରାଧା ଗୋ। କଲା କାହ୍ନୁ ଆଗୋ ନନ୍ଦର ବେଟା, କଲା କାହ୍ନୁ ତମେ ନନ୍ଦର ବେଟା। ଆଗୋ ନଥିଲା ଏ ମାଟି, ନଥିଲା ପଥରରେ, ନଥିଲା ଜଳ ପବନ। ସେହି ସମୟରେ କେଉଁଠାରେ କେଉଁ ମା ରୂପେ ଥିଲେ ଭଗବାନ। ଶୂନ୍ୟ ଶୂନ୍ୟ ମହାଶୂନ୍ୟ ହେଇଥିଲା। ଗୋଟେ ଅନନ୍ତ ଯୁଗ ବୋଲି ଯୁଗଟେ ଥିଲା। ଯୁଗ ବନ୍ଧୁ ଲେଖା ଦେଖ। ଅନନ୍ତ ଯୁଗ। ଅନନ୍ତ ଯୁଗରେ ଭଗବାନ ବିଚାର କଲେ। ହଁ। ଏକଲା କୌଣସି କାମ କରି ନାଇଁ ହୁଏ, କିବା ନାରୀ ନାଇଁ ହେବା ଯାଏ। ଭଗବାନ ନିଜେ ସେନ ତାକର ଶରୀରକେ ଦୁଇ ଭାଗ କଲେ। ହଁ। ଗୁଟେ ଭାଗ ହେଲା ନାରୀ, ହଁ। ଗୁଟେ ଭାଗ ହେଲା ପୁରୁଷ। ହଁ, ହଁ। ଆଗୋ ବାମ ଭାଗ ଗୋଟି ସତେ ରାଧା ଯେ ହୋଇଲା। ଆର୍ ବାମାଙ୍ଗିନୀ ରାଧା ବୋଲି ତାର ନାମ ହେଲା। ସେ ରାଧା ନା କାଣା ବୋଲିଥିଲେ? ପହେଲା। ବାମାଙ୍ଗିନୀ ରାଧା। ଶୁଣୁ ତ ଗୋ ବାବୁ। ବାବୁ ବୋଲିଥିଲେ, କେନ୍ ପୁରାଣ ଥି ଅଛେ ବୋଲିଥିଲେ। ପହେଲା। ମାନେ, ଆଗୋ ଇ କଥା ରହିଛି ବ୍ରହ୍ମ ପୁରାଣ। ଆର ତାହାକୁ ତ ଲେଖିଲେ ସନ୍ତୋଷ ଅଧମ। ମହାଭାଗବତ ପୁରାଣରେ ଇଟା ଅଛେ। ହଁ। ଖୁଜବ ଯେ ପାଇବ। ହଁ। ଯଦି ନାଇଁ ପାଇବ ବୋଲେ, ହେ ସିନ୍ଦୁର ବାହାଲକେ ଯିବ ଯେ ଆମର ସନ୍ତୋଷ ଗୁରୁନୁ ଆନବ ବୋଲ। ହଁ। ମା ଶୁଣି ରାଧିକା ହୋଇଲେ ମୌନ। ମଦନ ରତେ ନନ୍ଦ ନନ୍ଦନ। କଳସ ଏତେ ଶ୍ୟାମ ଭିତରକୁ ଥରାଇ ବଲି ବଲି ବୁଝା ତଳି ନାରାୟଣ ସେ ନାରାୟଣ। ପଲଙ୍କ ପରେ ବସିଲେ ନାରାୟଣ। ଏ ଦେଖ ପ୍ରଭାତ ସମୟ କି ମନୋହର ମଦାମ।